ହାଇ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେଁ ଆମର ଚ୍ୟାନେଲ ଆଦ୍ୟାଶା ସମ୍ବଲପୁରୀ ବ୍ଲଗକେ। ମା ଲକ୍ଷ୍ମୀ ହ୍ୟାଣ୍ଡଲୁମକେ ଆପଣମାନକୁ ଅନେକ ଅନେକ ସ୍ୱାଗତ। ଆଉ ଫ୍ରେଣ୍ଡ, ଆଜି ଦେଖମା ଗୁଟେ ପୁରା ୟୁନିକ୍ ଭିଡିଓଟେ ଦେଖାମି, ଯେନ୍ଟା କି ଗାଉନରେ ନେଇକରି ଆସିଛେଁ ଅଫର ପ୍ରାଇସରେ। ଇ ଅଫରଟା ମୋର ମାନେ ପହଲା ଅଫର ଏ। ଚାଲୁନ୍, ଆଜି ପୁରା ଶସ୍ତାରେ ହିଁ ଆପଣମାନକୁ ଦେମି, ଯେନ୍ଟା କି ଫଟାଫଟ ବୁକିଂ କରୁନ୍। ଆଗକେ ଆସୁଛେ ପୂଜା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଗାଉନ ନେଇକରି ଆଇଛେଁ। ମାତ୍ର 1000 ଟଙ୍କାରେ ଆପଣମାନେ ଯେନ୍ ଗାଉନ ନେବେ, 1000 ଟଙ୍କା ପଡବା। ଲମ୍ବା ଚଉଡ଼ା ଘେର ଦେଖୁନ୍ କେତନି କେତେ। ଯେନ୍ଟା 1200 ଟଙ୍କା ବିକୁଥିନି, ସେଟା 1000 ଟଙ୍କାରେ ଆଜି ଅଫରରେ ପାଇଯାଉଛନ୍। ଦେଖୁନ୍, ପୁରା ୟୁନିକ୍ କଲେକ୍ସନ ସବୁ। ଯେନ୍ଟା ବି ଗାଉନ ନେବେ, ମାତ୍ର 1000 ଟଙ୍କା। ଦେଖୁନ୍, କ୍ୱାଲିଟି ଏକ ନମ୍ବର ଆସବା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଗାଉନ ଅଛେ। ଏଟା 44 ସାଇଜରେ ଅଛେ, ଏଟା 42 ସାଇଜରେ ଅଛେ, ଏଟା ବି 42, ତଲଟା ବି 42 ସାଇଜରେ ଅଛେ। ଏଟା ବି ୟେଲୋ ସାଙ୍ଗେ ଦେଖୁନ୍, ବ୍ଲୁ ମସ୍ତ ଲାଗୁଛେ। ଏଟା ବି ମାତ୍ର 1000 ଟଙ୍କା। ଫଟାଫଟ ବୁକିଂ କରୁନ୍, ଯେନ୍ ମାନେ ବି ନେବେ। ଏଟା ଗୁଟେ ପିଙ୍କ କଲରରେ 46 ସାଇଜରେ ଅଛେ। ଦେଖୁନ୍, ଯେନ୍ଟା ବି ନେବେ, 1000 ଟଙ୍କା ପଡବା। ଆଜି ଅଫରରେ ଦଉଛେଁ ଆପଣମାନକୁ। ଦେଖୁନ୍, ଅଫରର ଲାଭ ଉଠାଉନ୍, ଫଟାଫଟ ବୁକିଂ କରୁନ୍। ଏଟା 46 ସାଇଜରେ ଅଛେ, ଏଟା 48 ସାଇଜରେ ଅଛେ। ଦେଖୁନ୍, 48 ସାଇଜରେ ବ୍ଲାକ୍ କଲର ମସ୍ତ ଲାଗୁଛେ। ମାତ୍ର 1000 ଟଙ୍କା। ଯେନ୍ଟା ବି ନେବେ, ଫଟାଫଟ ବୁକିଂ କରୁନ୍। ବୁକିଂ ନମ୍ବର ଶୋ ହଉଛେ ତଲେ। ଦେଖୁନ୍, ଏଟା ହ୍ୱାଇଟ ସାଙ୍ଗେ ବ୍ଲାକର କମ୍ବିନେସନ ମସ୍ତ ଅଛେ, ବ୍ଲାକ୍ ଆଉ ମେରୁନ୍ ଅଛେ। ଏଟା ଗୁଟେ ଦେଖୁନ୍, ଏଟା 44 ସାଇଜରେ ଅଛେ, ହ୍ୱାଇଟ କଲର। ଏଟା ଆସି ଯାଉଛେ 40 ସାଇଜରେ। ଦେଖୁନ୍, 40 ସାଇଜରେ ମାତ୍ର 1000 ଟଙ୍କା। ଯେନ୍ଟା ବି ନେବେ, 1000 ଟଙ୍କା। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଗାଉନ ଆପଣମାନେ ପାଇଯାଉଛନ୍ 1000 ଟଙ୍କାରେ। ଦେଖୁନ୍, ଫଟାଫଟ ବୁକିଂ କରୁନ୍। 40 ସାଇଜରେ ଯେନ୍ଟା ଦେଖଉଛେଁ, 40 ସାଇଜ। ଏବେ ଦେଖମା 44 ସାଇଜ। ଦେଖୁନ୍, 44 ସାଇଜ। ଏବେ ଦେଖମା ଆଉ ଗୁଟେ ସୁନ୍ଦରଟେ ଡ୍ରେସଟେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ମାତ୍ର 1000 ଟଙ୍କା, ଯେନ୍ଟା ବି ନେବେ। 42 ସାଇଜରେ ଅଛେ। ଏଟା ଗୁଟେ ଦେଖୁନ୍, ଏଟା ବି ମସ୍ତ ଲାଗୁଛେ। ଏଟା ବି ମାତ୍ର 1000 ଟଙ୍କା ପଡବା, 42 ସାଇଜରେ ଅଛେ। ଏଟା ବ୍ଲାକ୍ କଲର ବୁଟିରେ ଅଛେ, ଦେଖୁନ୍, ବୁଟି କପଡ଼ାରେ ଅଛେ। ଏଟା ବି ମସ୍ତ ଲାଗୁଛେ। ଦେଖୁନ୍, ଯେନ୍ଟା ବି ନେବେ, ବହୁତ ସୁନ୍ଦର ଲାଗବା। ୟୁନିକ୍ କଲେକ୍ସନ ମାନେ, ଗାଉନ ମାନେ ଆପଣମାନେ 1000 ଟଙ୍କାରେ ପାଇଯାଉଛନ୍। ଆଉ ଫଟାଫଟ ଡେରି ନି କରି କରି ବୁକିଂ କରୁନ୍। ବୁକିଂ ନମ୍ବର ହଉଛେ 6371064964। ଆପଣମାନେ ବୁକିଂ କରିପାରବେ। ଦେଖୁନ୍, ଏଟା ଗୁଟେ ପର୍ପଲ କଲରରେ ଅଛେ, ମସ୍ତ ଡିଜାଇନଟେ। ଦେଖୁନ୍, ପୁରା ବିଚିତ୍ରାପୁରୀ ଉପରେ ଅଛେ। ୱାଓ, ମସ୍ତ ଲାଗୁଛେ। ଦେଖୁନ୍, କଲର କମ୍ବିନେସନ ମସ୍ତ ଅଛେ। ଆଉ ଇତାର ସାଇଜ ହଉଛେ 40 ସାଇଜ। ଏଟା ବି ଦେଖୁନ୍, 40 ସାଇଜରେ ମସ୍ତ ଡିଜାଇନଟେ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଘେର ଲମ୍ବା ଚଉଡ଼ା ମସ୍ତ ଲାଗବା, କ୍ୱାଲିଟି ବି ବହୁତ ଭଲ ରହେବା, ଯେନ୍ଟା କି ମାତ୍ର ତାର ପ୍ରାଇସ୍ ହଉଛେ 1000 ଟଙ୍କା। 200 ଟଙ୍କା ଲେସରେ ଆପଣମାନେ ପାଉଛନ୍। ଫଟାଫଟ ବୁକିଂ କରୁନ୍। ଦେଖୁନ୍, ଏଟା ଗୁଟେ ବ୍ଲାକ୍ ସାଙ୍ଗେ ବିଚିତ୍ରାପୁରୀ ସପ୍ତା ଅଛେ, ମସ୍ତ ଲାଗୁଛେ। ବ୍ଲାକ୍ କଲରର କେତେ ସାରା ଦେଖାଲିନ। ଦେଖୁନ୍, ଡିଜାଇନ, ମଝି ଡିଜାଇନ ମାନେ ଚେଞ୍ଜ ହଉଛେ। ଏଟା ଗୁଟେ ଦେଖୁନ୍, ସୁନ୍ଦର ଲାଗୁଛେ। ଆଉ ସାଇଜ ମାନେ ଏଟା ଅଛେ ବ୍ଲାକ୍ କଲରରେ 42 ସାଇଜରେ ଅଛେ। ଏଟା ଗୁଟେ 44 ସାଇଜ, ଯେନ୍ ବୁଟିର ଦେଖେଇଥିଲି, ହ୍ୱାଇଟ କଲର ବୁଟିର, ଏଟା ଗୁଟେ 44 ସାଇଜରେ ଅଛେ। ଏଟା ଗୁଟେ ବ୍ଲୁ ସାଙ୍ଗେ ମସ୍ତ ଲାଗୁଛେ। ବ୍ଲୁଟା ଗୁଟେ ଦେଖେଇ ଦଉଛେ, 42 ସାଇଜରେ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ମସ୍ତ ଲାଗବା। ପୁରା ପକେଟ ଫାଡ଼ି କରି ଏବେ ଦଉଛେ। କେତେ ସୁନ୍ଦର ସୁନ୍ଦର ଡିଜାଇନ। ଯାହାକେ ଯେନ୍ଟା ଦରକାର ଅଛେ, ଫଟାଫଟ ବୁକିଂ କରୁନ୍। ଏଟା ଗୁଟେ ଦେଖୁନ୍, 40 ସାଇଜରେ ଏଟା ବି ଅଛେ। ଏଟା ୟେଲୋ କଲରର ଘେର ଦେଖୁନ୍, ପୁରା ୟୁନିକ୍ ଲାଗବା ଡ୍ରେସ ମାନେ, ପୁରା ୟୁନିକ୍ କଲେକ୍ସନ। ଫଟାଫଟ ବୁକିଂ କରୁନ୍, ନାହେଲେ ଷ୍ଟକ୍ ଖତମ ହେଇଯିବା। ଏଟା 40 ସାଇଜରେ ଆସବା। ଦେଖୁନ୍, ସବୁ ଖୁଲିକି ଦେଖେଇ ନାଇଁ ହେବା, ଯେନ୍ଟା କି ଆପଣମାନକୁ ମୁଇଁ ଟିକେ ଟିକେ ଝଲକ ଦେଖେଇ ଦଉଛେଁ। ଏଟା ଗୁଟେ ମେରୁନ୍ କଲରରେ ଅଛେ, ମଝିରେ ସପ୍ତା ଆସବା। ଏଟା ଗୁଟେ ଦେଖେଇଦେମି, ଟେରାକୋଟା କାମ ହେଇଛେ, 44 ସାଇଜ ରେ ଅଛେ, ଆଉ ପିଙ୍କ କଲର ରେ ଅଛେ ଦେଖୁନ୍, ବେବି ପିଙ୍କ କଲର। ଏଟା ବି ମସ୍ତ ଲାଗୁଛେ ଦେଖୁନ୍, ପୁରା ୟୁନିକ୍ କଲେକ୍ସନ ଟେ। ଏଟା ବି ବହୁତ ସୁନ୍ଦର ଲାଗବା। ଏଟା ଗୁଟେ 40 ସାଇଜ ରେ ଅଛେ, 44 ସାଇଜ ରେ ଅଛେ, 46 ସାଇଜ ରେ ଅଛେ। ଏଟା ଗୁଟେ ଦେଖେଇଦେମି, ବୁଟିର ଅଛେ। ଦେଖୁନ୍, ଏଟା ବି ବହୁତ ସୁନ୍ଦର ଲାଗୁଛେ। 46 ସାଇଜ ରେ ଅଛେ ଦେଖୁନ୍, ବୁଟି କପଡ଼ାରେ ଅଛେ, ମସ୍ତ ଲାଗବା, ପୁରା ପିନ୍ଧଲେ ୟୁନିକ୍ ଲାଗବା। ଆପଣ ମାନକୁ କେନ୍ତା ଲାଗୁଛେ ଯେ କମେଣ୍ଟ କରିକି ବତାବେ। ଭଲ୍ ଲାଗିଥିବା ବୋଲେ ଲାଇକ୍ ଟେ କରବେ। ଯେନ୍ ମାନେ ମୋର୍ ଚ୍ୟାନେଲ ରେ ନୂଆ ଜୁଡ଼ି ହଉଛନ୍, ସବସ୍କ୍ରାଇବ କରିଦେବେ। ଇତାର ଦୁଇଟା ପିସ୍ ଅଛେ। ଆଉ ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଆପଣ ମାନେ ଚ୍ୟାନେଲ କେ ସବସ୍କ୍ରାଇବ କରୁନ୍। ଆଉ କେନ୍ତା ଲାଗୁଛେ ଯେ କମେଣ୍ଟ କରିକିରି ବି ବତାବେ। ଭିଡିଓଟେ ଛୋଟଟେ ଥିଲା, ଆଉ ଫେର୍ ଗୁଟେ ନୂଆ ଭିଡିଓଟେ ନେଇକିରି ଫେର୍ ଆସ୍ମି। ଆଉ ଆଜିର୍ ଭିଡିଓ ଯାହାକେ ଭଲ୍ ଲାଗିଛେ, ଫଟାଫଟ ବୁକିଂ କରୁନ୍। ଯଦି ଯାହାକେ ବି ଯେନ୍ଟା ଦରକାର ଅଛେ, ବୁକିଂ କରୁନ୍। ଆଉ ଚଲୁନ୍, ଭିଡିଓକେ ମୁଇଁ ଏଣ୍ଡ କରୁଛେଁ, ରହିଲି, ବାଏ ବାଏ।